ନମସ୍କାର, ମୋର୍ ନାଁ ମୋହନ ପାଲ, ମୁଇଁ ହଉଛେଁ AWPର ଗୁଟେ ଫାଇଟର। ଆଜି ଆମେ ଆସିଛୁଁ କାଲୋପଲା ପଞ୍ଚାୟତର କାଲୋପଲା ଗାଁକେ, କାରଣ ଆମର୍ AWPL agriculture product ଜଣେ ଚାଷୀକେ ଦିଆହେଇଥିଲା। ତ ଆଜି ଆମେ ତାଙ୍କର୍ ଚାଷ୍ ଦେଖବାର୍ ଲାଗି ଆଇଛୁଁ। ତ ଆସୁନ୍, ଆମେ ସେ ଚାଷୀ ସାଙ୍ଗେ କଥାବାର୍ତ୍ତା ହେମା। ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଆପଣଙ୍କର ନାଁ ସାର୍? ଭାରତ ମାଝୀ। ଆଜ୍ଞା, ଇ ଗାଁ ସାର୍ କେନ୍ଟା ଇଟା? କାଲୋପଲା। ଆଜ୍ଞା। ତ ସାର୍, ଆପଣକେ ଆମର୍ ଯେନ୍ AWPLର ଜୈବିକ ସାରଟା ଦିଆ ହେଲା ସାର୍, ଆପଣଙ୍କର ରିଜଲ୍ଟଟା କେନ୍ତା ଅଛେ ସାର୍? ନାଇଁ, ରିଜଲ୍ଟ ତ ଭଲ୍ ଅଛେ ଆଜ୍ଞା। ସାର୍ ଫାର୍ ବି ଆମେ ଯେନ୍ଟା ପ୍ରୟୋଗ କରିଥିନୁ, ଆଜ୍ଞା, ସେ ସାର୍ଟା ଅଧିକ ପ୍ରୟୋଗ ନି ହେବାର୍, ଆଜ୍ଞା, ଅଧିକ ରୋଗ୍ ଫୋଗ୍ ବି ନି ଲାଗବାର୍ ଆଜ୍ଞା। Sir, sir. ତ ଇ ପ୍ରଡକ୍ଟ ଦେଲାକେ ଚାଷ୍ ବି ଆମର ଭଲ୍ ଅଛେ। ଆଜ୍ଞା। ଆଗରୁ ଯେନ୍ଟା ଦଉଥିନୁ ସେଟା ଟିକେ ଅଧିକା ଖର୍ଚ୍ଚ ହଉଥିଲା ଆଜ୍ଞା। ଆଜ୍ଞା। ତ ଏଇ ପ୍ରଡକ୍ଟ ଦେଲାକେ ଟିକେ ଖର୍ଚ୍ଚ ବି କମୁଛେ ଆଜ୍ଞା, ରୋଗ୍ ଫୋଗ୍ ବି ନି ଲାଗବାର୍। ଆଜ୍ଞା, ପାଖାପାଖି ଆପଣ ଆଗେ କେତେ ଖର୍ଚ୍ଚ କରୁଥିଲେ ସାର୍ ମେଡିସିନରେ? ସାର୍ ମେଡିସିନ ତ ଆଜ୍ଞା ନେଟିଭ ଦଉଥିନୁ ତମର, ଆଗକେ ତ ଆଜ୍ଞା ବିଭିନ୍ନ ପ୍ରକାର ଜିନିଷ୍ ପତର୍ ଦଉଥିନୁ ଆଜ୍ଞା, ପଲସର ଟାଇପର ଦଉଥିନୁ। ଆଜ୍ଞା। ତ ଇ ପ୍ରଡକ୍ଟ ଯେତେବେଲେ ଦେଲାକେ ଆଜ୍ଞା ସେ ଜିନିଷଟା ନାଇଁ ଆସବାର୍। ପାଖାପାଖି କେତେ ଖର୍ଚ୍ଚ ଆସୁଥିଲା? ନାଇଁ, ଆଗେ ତ ଅଧିକା ଖର୍ଚ୍ଚ ହଉଥିଲା ଆଜ୍ଞା, ଏଇଟା ଟିକେ କମ୍ ଖର୍ଚ୍ଚ ହଉଛି। ହେଲେ ବି ଅନୁମାନିକ ଗୁଟେ? ଅନୁମାନିକ ତ ଆଜ୍ଞା 20,000 କି 15,000 ପ୍ରତି ଏକର। ଏକରକେ 15-20 ହଜାର ଟଙ୍କା ସରି ଯାଉଥିଲା। ଆଜ୍ଞା। ଆର୍ ଏବେ କେତେ ଖର୍ଚ୍ଚ ଏବେ ହଉଛେ? ଏଇଟା କମ୍, ତାର ଅଧା ବି ନାଇଁ ହେବାର। ତାର ଅଧା ବି ନାଇଁ ହେବାର। ପ୍ରାୟ 3000 ଉପରେ। ହଏ ଆଜ୍ଞା। 3000 ପାଖାପାଖି, 3000 ପ୍ଲସ୍ କେତେ ଟଙ୍କାର ହଉଛି। ହଉଛି ଆଜ୍ଞା। ବୁଝିପାରିଲେ? ହଏ। ଠିକ୍, ଠିକ୍, ଠିକ୍। ହଏ। ତ ସାର୍, ଆପଣ ଯେନ୍ ଏତ୍କି ବଢ଼ିଆ ଚାଷ୍ ପାଇଲେ, ହେଲା, ହଏ। ତ ଆପଣ ଅନ୍ୟ ଚାଷୀ ମାନକେ କାଣା ସନ୍ଦେଶ ଦେବାକେ ଚାହିଁବେ? ସନ୍ଦେଶ ବେଲେ ଆଜ୍ଞା କାଣା କି ଅନ୍ୟ ଚାଷୀକେ କହିପାରମା, ଇ ଜିନିଷ୍ ମାନେ ମାର ଆର୍ ଇ ଜିନିଷ୍ ମାନେ ଦିଅ, ଭଲ୍ ହେବା, ଆମର୍ ଶରୀର୍ ବି ଭଲ୍ ରହେବା, ଚାଷ୍ ବି ଭଲ୍ ହଉଛେ ବୋଲିକି ଅନ୍ୟ ଚାଷୀକେ କହିମା। Right, right, right. ମାନେ ଆପଣ କହିବାର କଥା ଯେ ଆମେ ଯଦି ଜୈବିକ ସାର ବ୍ୟବହାର କର୍ମା, ଆମର୍ ମାଟି ପ୍ରଥମେ ଠିକ୍ ହେବା। ଠିକ୍ ହେବା ଆଜ୍ଞା। ତାପରେ ଆମର୍ ଚାଷ୍ ବି ଠିକ୍ ହେବା। ଠିକ୍ ହେବା ଆଜ୍ଞା। ତାପରେ ଆମର୍ ଦେହ ବି ଠିକ୍ ହେବା। ଆଜି କେମିକାଲ ଲାଗି କାଣା କି ମଣିଷକେ ନେହେଲା ବେମାର ହଉଛି ଆଜ୍ଞା। ଯେନ୍ ଛୋଟ ଛୋଟ ଛୁଆ ମାନେ ଅଛନ୍, ସେମାନେ କାଣା ଜାନିଛନ୍? ବାକି ସେମାନକେ ଆଜି କାକେ ସୁଗର, କାକେ ହାର୍ଟ ପ୍ରୋବ୍ଲେମ ମାନେ ହେଲା। ହଏ, ହଏ, ହଏ। ସେଥିର୍ ଲାଗି ଆମେ ଧୀରେ ଧୀରେ ସଚେତନ ହେବା କଥା। ହଏ ଆଜ୍ଞା। ଠିକ୍। ତ ଦେଖୁନ୍, ଚାଷୀ କହେଲେ, ଆସୁନ୍ ଆମେ ତାଙ୍କର୍ ଚାଷ୍ କେ ଟିକେ ଦେଖମା। ତ ଆପଣ ଇ ଜାଗାରେ ଦେଖି ପାରୁଥିବେ, ତାଙ୍କର୍ ଚାଷ୍ ଟା କେତେ ବଢ଼ିଆ ହେଇଛେ। ଦେଖୁନ୍, ବହୁତ ବଢ଼ିଆ ରିଜଲ୍ଟ ହେଇଛେ। ବହୁତ କମ୍ ଖର୍ଚ୍ଚାରେ ଏତେ ବଢ଼ିଆ ରିଜଲ୍ଟ ହେବାଟା ବହୁତ ବଡ଼ କଥା ଅଛେ। ତ ଆପଣ ସବୁଆଡ଼େ ଦେଖି ପାରୁଥିବେ, କେତେ ବଢ଼ିଆ ଧାନ୍ ଆଇଛେ, ଟୋଟାଲି ପୋଲ୍ ନେଇ ଆସେ ବୋଲି କହୁଛନ୍ ସେ। ଆପଣ ଦେଖି ପାରୁଥିବେ। ତ ଆଜ୍ଞା, ଆପଣ ଖୁସି ତ? ଖୁସି ଆଜ୍ଞା, ଚାଷ୍ ଲାଗି ଖୁସି। ତ ଆଜ୍ଞା, ଆପଣ ଯେନ୍ ନେକ୍ସଟ ଚାଷ୍ କରବେ, ଏବେ ଖରା ଦିନିଆ ଚାଷ୍ କରବେ, ଆଜ୍ଞା, ସେନେ ଆପଣ ଇଟା ବ୍ୟବହାର କରବେ? ହଁ, ଇଟା ବ୍ୟବହାର କର୍ମା ଆଜ୍ଞା, ନିଶ୍ଚୟ। ଆଜ୍ଞା, ଆଜ୍ଞା। ତ ଆପଣମାନେ ଦେଖଲେ, ତାଙ୍କର ଚାଷ୍ ଦେଖଲେ, ତାଙ୍କର କଥା ବି ଶୁଣଲେ। ତ ଗୁଟେ ଚାଷୀ ନିଜର ମୁହଁରୁ କହୁଛନ୍। ଦେଖୁନ୍, ଆଜି ଇ ଯେନ୍ କମ୍ପାନୀ ଅଛେ, ଇ କମ୍ପାନୀଟା ଚାଷୀର ମୁହଁରେ ହସ ଫୁଟେଇ ଦଉଛେ। ତ ସେଥିର୍ ଲାଗି ପ୍ରଥମେ ଅଶେଷ ଅଶେଷ ଧନ୍ୟବାଦ ଆମର୍ AWPL କମ୍ପାନୀକେ। ତାପରେ ଆମର MD sir ଯେନ୍ ଅଛନ୍, ଡକ୍ଟର ସଞ୍ଜୀବ କୁମାର, ତାଙ୍କେ ଅଶେଷ ଅଶେଷ ଧନ୍ୟବାଦ। ତାରପରେ ଆମର୍ ମହାଗୁରୁ ଯେନ୍ ଅଛନ୍, ରାମବୀର ସିଂ ସାର୍, ତାଙ୍କେ ଅଶେଷ ଅଶେଷ ଧନ୍ୟବାଦ। Thank you AWPL.